ଜୁହାର। ରାସ୍ତାରେ ମାଛ ଜାଆଁଲା ଛାଡ଼ିକରି ନିଆରା ଢଙ୍ଗେ ପ୍ରତିବାଦ କଲେ ଅଞ୍ଚଳର ଲୋକ। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ଅନ୍ତର୍ଗତ ଚାନ୍ଦୋତରାରୁ ବଙ୍ଗୋମୁଣ୍ଡାକେ ସଂଯୋଗ କରିଥିବାର ରାସ୍ତା ଏତେ କଦର୍ଯ୍ୟ ହିସାବେ ପଡ଼ି ରହିଛି ଯେ ସେନ ବଡ଼ ବଡ଼ ଖାଲ ହେଇଯାଇଛି, ଯେନ୍ ଖାଲରେ କି ମାଛ ଚାଷ ବି କରାଯାଇ ପାରବା ବୋଲି ଗୁଟେ ଉଦାହରଣ ଦେଇଛନ୍ ଅଞ୍ଚଳର ଲୋକମାନେ। ସରକାର ଆଉ ପ୍ରଶାସନର ଦୃଷ୍ଟିକେ ଆକର୍ଷଣ କରବାର ଲାଗି ସେହି ଜାଗାରେ ଯେନ୍ ବଡ଼ ବଡ଼ ଖାଲ ହେଇଥିଲା, ସେହି ବଡ଼ ବଡ଼ ଖାଲରେ ମାଛ ଜାଆଁଲା ଆନିକରି ଛଡ଼ା ଯାଇଥିଲା। କୁହାଯାଇଥିଲା କି ଇ ଯେନ୍ ଖାଲ ରହିଛି, ଏଟା ଖାଲି ରାସ୍ତାର ଗୁଟେ ଖାଲ ନାଇଁ ସେ ଆଜ୍ଞା, ଏଟା ଯଦି ଦେଖାଯିବା ବୋଇଲେ ଗୁଟେ ବଡ଼ ବଡ଼ ଡ୍ୟାମ୍ ରହିଛେ, ଆଉ ଇ ଜାଗାରେ ମାଛ ଚାଷ ବି କରାଯାଇ ପାରବା। ଗୁଟେ ନିଆରା ଢଙ୍ଗେ ସରକାର ଆଉ ପ୍ରଶାସନର ଦୃଷ୍ଟି ଆକର୍ଷଣ କରବାର ତାଙ୍କର ଗୁଟେ ଚେଷ୍ଟା ରହିଛେ ଏଇଟା। ଆପଣମାନେ ଭିଜୁଆଲ ମାଧ୍ୟମରେ ଦେଖି ପାରୁଥିବେ ଯେ ଲୋକମାନେ ରହିଛନ୍, ସେହି ଲୋକମାନେ ନେଇକରି ଆସିଛନ୍ ମାଛ ଜାଆଁଲାକେ, ଆଉ ରାସ୍ତାରେ ଯେନ୍ ଖାଲଟା ରହିଛେ, ସେହି ଖାଲରେ ମାଛ ଚାଷ କରବାର ବ୍ୟବସ୍ଥା କରାଯାଉଛି। ବହୁତ ଚିନ୍ତାର ବିଷୟ ଯେନ୍ଟା କି ରହିଛେ, ବଙ୍ଗୋମୁଣ୍ଡାରୁ ଚାନ୍ଦୋତରା ରାସ୍ତା ବହୁତ କଦର୍ଯ୍ୟ ହେଇକରି ବହୁତ ଦିନ ଧରିକରି ପଡ଼ି ରହିଛେ। ସେଥିରେ ଅନେକ ଲୋକ ଆକ୍ସିଡେଣ୍ଟ ହଉଛନ୍, ଦୁର୍ଘଟଣାର ଶିକାର ହେଇକରି ଅନେକ ଲୋକଙ୍କର ଜୀବନ ଯାଉଛି, କିନ୍ତୁ ସରକାର ଆଉ ପ୍ରଶାସନ କେବେ ବି ଧ୍ୟାନ ଦେଇ ନାଇଁ ପାରବା ସେହି ରାସ୍ତା ଉପରେ। ଅନେକ ଲୋକ ଡିପେଣ୍ଡ କରୁଛନ୍ ଚାନ୍ଦୋତରା ବଙ୍ଗୋମୁଣ୍ଡା ଯେ ରାସ୍ତା ରହିଛେ ତାର ଉପରେ, କିନ୍ତୁ ସେହି ରାସ୍ତାଟା ଠିକ ହେଇ ନାଇଁ ପାରୁଛି, ଯେନ୍ଟାକେ ପ୍ରତିବାଦ କରବାର ଲାଗି ମାଛ ଚାଷ କରବାର ଗୁଟେ ଉଦାହରଣ ଦେଇଛନ୍ ଲୋକମାନେ। ଅନେକ ଜାଗାରେ ଆପଣମାନେ ଦେଖିଥିବେ, ଯେତେବେଲେ ରାସ୍ତା ଖରାପ ହେଇଯାସି, କେନ୍ସି ଜାଗାରେ ଲୋକମାନେ ଯାଇକରି ସେ ଜାଗାରେ କାଦୋ ଖେଲସନ୍, ତ କେନ୍ସି ଜାଗାରେ ଯାଇକରି ସେଇ ଜାଗାରେ ଚାଷୀ ବନିକରି ଲୋକମାନେ ଧାନ ଯୋଗେଇଥିସନ୍, ଧାନ ରୁପିଥିସନ୍। କିନ୍ତୁ ଆଜି ନିଆରା ଢଙ୍ଗରେ ଦେଖବାର୍ କେ ମିଲିଛେ, ଲୋକମାନେ ବାହାରି କରି ଯେନ୍ ଖାଲ ରହିଛେ, ଯେନ୍ ଗାଢା ମାନେ ରହିଛେ, ସେଟା ଗୁଟେ ଡ୍ୟାମ୍ ଆକାରରେ ଦେଖିକରି, ସେଟା ଗୁଟେ ବନ୍ଧ ଆକାରରେ ଦେଖିକରି ସେଇ ଜାଗାରେ ଜାଆଁଲା ମାଛ ଛାଡ଼ିଛନ୍ ଆଉ ସରକାରଙ୍କୁ, ପ୍ରଶାସନକୁ ଚେତାବା ଲାଗି ଚେଷ୍ଟା କରିଛନ୍। ଅଞ୍ଚଳର ଲୋକ ଇ ପ୍ରତିବାଦ କରବାର ସାଙ୍ଗେ ସାଙ୍ଗେ ସରକାରଙ୍କୁ, ପ୍ରଶାସନଙ୍କୁ ଚେତେଇ ଦେଇଛନ୍ କି ଆପଣମାନେ ହୁସିଆର ହେଇଯାଉନ୍, ଜଲ୍ଦିରୁ ଜଲ୍ଦି ହେଇପାରୁଛେ ବୋଇଲେ ଇ ଯେନ୍ ଚାନ୍ଦୋତରା ବଙ୍ଗୋମୁଣ୍ଡା ରାସ୍ତା ରହିଛେ, ଏଟା ଠିକ କାମ କରାଯାଉ। ଯଦି କାମ ନାଇଁ କରାଯିବା, ଆଗାମୀ ଦିନରେ ଭୟାବହ ଆନ୍ଦୋଳନ ହେବା ବୋଲିକରି ଆଜ୍ଞା ମାନେ କହିଛନ୍। ଦେଖୁନ୍, ଇଟାକେ ନେଇକରି ଦିନେଶ ତାଣ୍ଡି ଆଜ୍ଞା କାଣା କହୁଛନ୍ ଜି। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକର ବଙ୍ଗୋମୁଣ୍ଡା ଠାରୁ ଚାନ୍ଦୋତରା ରାସ୍ତା ଯେନ୍ ଭଲିଆ ମର୍ମନ୍ତଦ ଦୁର୍ଘଟଣା ଅଛେ ଏବଂ ଯେନ୍ ଭଲିଆ ଗାତ ଅଛେ, ତାର ପ୍ରତିବାଦରେ ଆଜି ସିନ୍ଧେକେଲା ଟାଉନରେ ଗୋଟେ ଗାତରେ ଆମେ ମାଛ ଛାଡ଼ିଛୁ ଏବଂ ତାର ପ୍ରତିବାଦ କରିଛୁ ଯେ ଆଗାମୀ ଦିନରେ ଯଦି ଇ ରାସ୍ତାର ମରାମତି ଯଦି ଯଥାଶୀଘ୍ର ଜିଲ୍ଲା ପ୍ରଶାସନ ନାଇଁ କରବେ, ତାହେଲେ ଆଗାମୀ ଦିନରେ ଜୋରଦାର ଆନ୍ଦୋଳନ ହେବା। ଯେହେତୁ ଅଞ୍ଚଳରେ ବାରମ୍ବାର ଦୁର୍ଘଟଣା ହଉଛେ, ଇ ଅଞ୍ଚଳରେ ଅନେକ ଲୋକ ନିର୍ଭର କରୁଛନ୍, ଯାତାୟାତ ହଉଛେ, ତାରପରେ ମଧ୍ୟ ଜିଲ୍ଲା ପ୍ରଶାସନ କି ବିଭାଗୀୟ କର୍ତ୍ତୃପକ୍ଷର ନିଦ ନାଇଁ ଖୁଲବାର। ତ ନିହାତି ଭାବରେ ଆମେ ଦାବି କରୁଛୁ, ଯଥାଶୀଘ୍ର ଏଇ ଚାନ୍ଦୋତରାରୁ ଯେ ବଙ୍ଗୋମୁଣ୍ଡା ରାସ୍ତା ଅଛେ, ତାର ଗାତ ପୂରଣ କରାଯାଉ ଏବଂ ଯେନ୍ ରାସ୍ତା ବି ଖରାପ ଅଛେ, ସେ ରାସ୍ତାକେ ଯଥାଶୀଘ୍ର ମରାମତି କରାଯାଉ। ଯଦି ଆଗାମୀ ଦିନରେ ଯଦି ଜିଲ୍ଲା ପ୍ରଶାସନ ଏଥିପ୍ରତି ପଦକ୍ଷେପ ନାଇଁ ନେଲେ, ଆଗାମୀ ଦିନରେ ଆମେ ରାସ୍ତା ରୋକ କରିଦେବୁ। ଇ ଯେନ୍ ନିଆରା ଢଙ୍ଗେ ବଙ୍ଗୋମୁଣ୍ଡା ଚାନ୍ଦୋତରା ରାସ୍ତାକେ ନେଇକରି ଯେନ୍ ଅଞ୍ଚଳର ଲୋକମାନେ ମାଛ ଜାଆଁଲା ଆନିକରି ଯେନ୍ ହିସାବେ ଛାଡ଼ିଛନ୍ ଆଉ ଯେନ୍ ହିସାବେ ଗୁଟେ ପ୍ରତିବାଦ କରିଛନ୍, ସରକାରଙ୍କର ପ୍ରଶାସନଙ୍କର ଆଖି ଆକାଡ଼କେ ଆନବାର ଲାଗି ଯେନ୍ ଚେଷ୍ଟା କରିଛନ୍, ଇଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ଆଉ ଯଦି ଆପଣମାନଙ୍କୁ ଆମର କାମ ଭଲ ଲାଗୁଛି, ଆମର ଇନଫରମେସନ ମାନେ ଭଲ ଲାଗୁଛି ବୋଇଲେ ଭିଡିଓକେ ଲାଇକ୍ କରବାର ସାଙ୍ଗେ ସାଙ୍ଗେ ଚ୍ୟାନେଲକେ ସବସ୍କ୍ରାଇବ କରବାଟା ବିଲକୁଲ ବି ନାଇଁ ଭୁଲବେ। ବହୁତ ବହୁତ ଧନ୍ୟବାଦ।